ସମସ୍ତଙ୍କୁ ମୋର୍ ଜୁହାର। ତ ମୁଇଁ ଆସିଯାଇଛେଁ ଆଉ ଗୁଟେ ନୂଆ ଭ୍ଲଗ୍ ନେଇକରି। ତ ପହଲା ହଲ୍ଦିର ଭ୍ଲଗ୍, ବାକି ସବୁ ଫଙ୍କସନ୍‌ର ଭ୍ଲଗ୍ ମୁଇଁ ସେୟାର କରି ସାରଲିନ। ଏଟା ଥିଲା ସଙ୍ଗୀତ, ମେହେନ୍ଦି ଯେନ୍ଟା ବି କହେମା। ତ ମେହେନ୍ଦି ତ ଆମେ ଆଗରୁ ଲଗେଇ ସାରିଥିଲୁନ, ବିକଜ୍ ଏନୁ ଆମକୁ ଡାନ୍ସ କରବାର ଥିଲା। ତ ଏଟା ଥିଲା ଆମର୍ ସଙ୍ଗୀତ ଦିନର୍ ଭ୍ଲଗ୍‌ଟା। ତ ଦେଖୁନ୍, ଇନୁ ସମସ୍ତେ ବସିଛନ୍ ଇଆଡ଼େ, ଆଉ ଷ୍ଟେଜ୍‌ରେ ସିଆଡ଼େ ସେମାନେ, ଷ୍ଟେଜ୍ ବି ରେଡି ହେଇଛେ। ପହଲା ଆମେ ଘରେ ଯେତ୍କି ଜଣ ଅଛୁଁ, ମାନେ ଆମର୍ ୟଙ୍ଗ ଭାଇ ବହେନ୍ ମାନେ ଯେତ୍କି, ମୋର୍ ହଜବେଣ୍ଡ, ତାପରେ ନାନୀ ଗଇଁ ସମସ୍ତେ, ଆମେ ମାନେ ପରଫର୍ମ କର୍ମୁ। ତାର୍ ପରେ ଇନୁ ଆମର୍ ଅର୍କେଷ୍ଟ୍ରା ହେବାର୍ କେ ଥିଲା। ତ ବରଗଡ଼ୁ ଗୋଟେ ଟିମ୍ ଆସିଥିଲେ। ତ ଦେଖୁନ୍, ଏଇଟା ଷ୍ଟାର୍ଟ ହେଇଗଲାନ। ଯେତ୍କି ଜଣ୍ ଜଣ୍ କରି ପରଫର୍ମ କରବାର୍ ଥିଲା, ଇନୁ ସମସ୍ତେ କରିଥିଲେ। ଏଇଟା ମୋର୍ ଭାଇମାନେ ଇନୁ ତାକର୍ ତିନ୍ ଜଣଙ୍କର ଗୋଟେ ଗ୍ରୁପ୍‌ଟେ ଥିଲା ଡାନ୍ସ। ତାପରେ ଇଆଡ଼େ ମୁଇଁ, ମୋର୍ ହଜବେଣ୍ଡ, ନାନୀ ଗଇଁ, ଆମର୍ ଚାର୍ ଜଣଙ୍କର ଗୋଟେ ଥିଲା ଟିକେ ବାଗେ ଡାନ୍ସ। ଆମେ ଚାର୍ ଜଣ ବି କରିଥିଲୁ। ମୋର୍ ହଜବେଣ୍ଡ ସାଙ୍ଗେ ଆମେ ଦୁଇ ଜଣଙ୍କର ଡୁଏଟ୍ ବି ଥିଲା। ତାପରେ ଏଇଟା ଯେତେବେଲେ ଅର୍କେଷ୍ଟ୍ରା ଷ୍ଟାର୍ଟ ହେଇଗଲା, ସମ୍ବଲପୁରୀର ଚାଲିଥିଲା, ଗୋଟେ ମେଲ୍ ସିଙ୍ଗର, ଗୋଟେ ଫିମେଲ୍ ସିଙ୍ଗର ଥିଲେ। ତ ଏନ୍ତା କରିକରି ଆମର୍ ଫଙ୍କସନ୍‌ଟା ହେଇଥିଲା। ଆଉ ଏଟା ନେକ୍ସଟ ଡେ ସକାଲ ବେଲା କିଛି ବି ଫଙ୍କସନ୍ ନାଇଁ ଥାଇ, ସିଧା ସନ୍ଧ୍ୟାରେ ବରାତ ଲାଗି ଯେତେବେଲେ ବାହାର କରୁଥିଲୁ, ଏଟା ସେଇ ଟାଇମ୍‌ର ଆମର୍ ଭିଡ଼ିଓ ମୁଇଁ ଇନୁ ଦେଖଉଛେଁ ଆପଣମାନଙ୍କୁ। ମୁଇଁ ସବୁ ଜିନିଷ୍‌ର କମ୍ କମ୍ ହିଁ କ୍ଲିପ୍ ନେଇ ପାରିଛେଁ, ବିକଜ୍ ଘରର୍ ବିହା, ଘରର୍ ଫଙ୍କସନ୍‌ରେ ହେତ୍କି ଟାଇମ୍ ମୌକା ମିଲି ନାଇଁ ପାରେ। ତ ବରାତିରେ ଇନୁ ଆମେମାନେ ସମସ୍ତେ ଡାନ୍ସ କରୁଥିଲୁ, ସେନୁ ଟିକେ ଟିକେ କ୍ଲିପ୍ ମୁଇଁ ଇନୁ ନେଇଛେଁ, ଦେଖୁନ୍। ଇନୁ ନାନୀ ଗଇଁ, ମୋର୍ ହଜବେଣ୍ଡ, ମୋର୍ ବୁହେନ୍ ସମସ୍ତେ। ଆଉ ଇଆଡ଼େ ଘରେ ମାଇଁ, ମାଉସୀ, ଯେତ୍କି ଖୁଡ଼ି, ଯେତ୍କି ସମସ୍ତେ ଥିଲେ, ଇନୁ ଦେଖୁଥିଲେ ଆମକୁ, ଆମେମାନେ ଡାନ୍ସ କରୁଥିଲୁ। ଆଉ ବରାତ ଲାଗି ଆମର୍ ଡିଜେ ବି ହେଇଥିଲା, ଆଉ ଗୋଟେ ଦୁଲଦୁଲି ବାଜା ବି ହେଇଥିଲା। ତ ଆମର୍ ଦୁଇଟା ବାଜା ହେଇଥିଲା, ଆଉ ଦୁହି ବାଜାରେ ଆମେ ଯେତ୍କି ଜଣ ଥିଲୁ ଟୋଟାଲ୍ ବରାତି ଡିଭାଇଡ୍ ହେଇକରି ଅଧା ଅଧା ଡାନ୍ସ କରୁଥିଲୁ ମିଶିକରି। ତ ବହୁତ ଏନ୍ଜୟ କରିଛୁଁ ଆମେ। ବରାତିରେ ବି ମିଶିକରି ସମସ୍ତେ ଡାନ୍ସ କରିଛୁଁ। ଇନୁ ଦେଖି ପାରୁଥିବେ, ବହୁତ ସାରା ଫଟକା ବି ନିଆ ହେଇଥିଲା, କିନ୍ତୁ ସେତାର କ୍ଲିପ୍ ତ ମୁଇଁ ଇନୁ ନାଇଁ ନେଇପାରି। ଆଉ ତାପରେ ବରାତ ନେଇକରି ଆମେ ଯାଇଥିଲୁ ବରଗଡ଼। ତ ଦେଖୁନ୍, ଏଟା ହଉଛେ ବରାତ ଗାଡ଼ି। ଇଆଡ଼େ ଅଛେ ଡେକୋରେସନ୍, ଲାଇଟ୍, ଛତା ସବୁ ଧରିଛନ୍ ଇମାନେ। ଏଟା ଦାଦା ବସିଛେ, କିଏ ଗୋଟେ ଫୋନ୍ କରିଛନ୍, କଥା ହଉଛେ। ତାପରେ ଆଗକେ ଦେଖୁନ୍, ଏଟା ଡିଜେର ଗାଡ଼ି ଅଛେ, ସ୍ପେସ୍ ଛଡ଼ା ହେଇଛେ। ଆଉ ତାର୍ ସେଆଡ଼େ ଦେଖୁନ୍, ସେଆଡ଼େ ଅଛେ ଦୁଲଦୁଲିର ବାଜା। ତ ଉପରେ ଠିଆ ହେଇକରି ଜଣେ ଗୀତ୍ ଗାଉଥିଲେ, ଜଣେ ଦୁଇ ଜଣ ସେନୁ ନାଚୁ ବି ଥିଲେ। ତ ଏନ୍ତେ ହିଁ ଚାଲଲା ବରାତି। ଆଉ ବରାତି ପରେ ଦେଖୁନ୍, ଏଟା ଆମେ ଫାଇନାଲି ପହଞ୍ଚି ଗଲୁ ଭାଉଜ ଘରକେ। କଲ୍ୟାଣ ମଣ୍ଡପରେ ବିହା ହଉଥିଲା। ତ ସେନକେ ପହଞ୍ଚିକରି ପହଲା ଦାଦାର ଶଶୁର ଆସିକରି ତାକେ ବାଟ ବରଣ କରିକରି ନେଇଥିଲେ। ଦେଖୁନ୍, ଏଟା ଦାଦା ଆଉ ତାକେ ତାର୍ ଶଶୁର ନେଇକରି ଯାଉଛନ୍। ତ ପହଲା ବାଟେ ଗୋଡ଼ ଧୋଇକରି ମାନେ ବାଟ ବରଣ କରିକରି ଜଇଁମାନଙ୍କୁ ନେସନ୍ ଶଶୁରମାନେ ହାତ ଧରିକରି। ନେଲା ପରେ ସେନୁ ଆହୁରି ବହୁତ ସାରା ରିଚୁଆଲ୍ସ ହେସି। ତ ଏଟା ଗୋଟେ ଦେଖୁନ୍, ଗୋଟେ ସାଇଡ୍‌ରେ ବରପିଲା ଗୋଟେ ସାଇଡ୍‌ରେ ବସେନ୍, ଆଉ ମଝିରେ ଏନ୍ତା ଗୋଟେ କପଡ଼ା ଛେକି ଦିଆ ହେସି। ଆଉ ଇଆଡ଼େ ମାନେ ଯେନ୍ ଭୁଆସେନ୍‌ଟାକେ ନିଜର ସ୍ୱାମୀର ଗୋଡ଼କେ ଚାଉଲ୍ ନୁନ୍ ମୁଗ୍ କରିକରି ଏନ୍ତା ମାରବାର୍ ଥିସି, ମାନେ ନୁନ୍ ଚାଉଁରି କହେସନ୍ ଏଟାକେ। ତ ଏନ୍ତା ମାରିକରି ଇନୁ ଜୁହାର୍ କରବାର୍ ଥିସି, ଏଟା ଗୋଟେ ବିଧି ଥିସି। ତ ଏତ୍କି ବେଲ୍ ତକ୍ ବି ମାନେ ମୁହୁଁ ଦେଖା ଦୁଖି ନାଇଁ ହେଇଥାନ୍ ଦୁଇ ଜଣ। ଇଟା ସରଲା ପରେ ଫେର୍ ମାନେ ବରପିଲାକେ ଅଲଗା ସାଇଡ୍ ନିଆ ହେସି ବେଦିକେ, ଆଉ ଭୁଆସେନ୍‌କେ ଫେର୍ ଅଲଗା ସାଇଡ୍ ନିଆ ହେସି। ଆଉ ଦେଖୁନ୍, ଏଟା ବେଦିର ସାଇଡ୍‌ରେ ଗୋଟେ ମାନେ ଥିସି ଗାଲ୍ ସେକବାର୍ ସେନୁ। ତ ଯେତ୍କି ଜଣ ଥିଲେ ସମସ୍ତେ ଗାଲ୍ ସେକାସୁକି କରି କରି କରିଥିଲେ। ଆଉ ତାର୍ ପରେ ଏଇଟା ଦେଖୁନ୍, ହସ୍ତବନ୍ଧନ, ମାନେ ମା ବାପା କନ୍ୟାଦାନ କରୁଥିଲେ। ତ ଏଇଟା ଗୋଟେ ବହୁତ ହି ମାନେ ଇମୋସନାଲ୍ ମୋମେଣ୍ଟ ଆଏ। କେନ୍ସି ବି ମା ବାପାକେ କନ୍ୟାଦାନ ବହୁତ ପୁଣ୍ୟ କାମ ଏ କହେସନ୍, କିନ୍ତୁ ମା ବାପା ଲାଗି ଏଇଟା ବହୁତ ହି ଡିଫିକଲ୍ଟ ଆଏ, ନିଜର ଝିର ହାତକେ ଆଉ କାହାର ହାତେ ଦେବା, ନିଜର ଝିକେ ପର୍ କରବାରଟା। ବାକି ଏଇଟା ତ ଦୁନିଆରେ ମାନେ ଚଲୁଛେ ସବୁ, ଏଇଟା ତ ନିୟମ ଆଏ। ତ ଏଇଟା ହସ୍ତବନ୍ଧନର ସରଲା। ତାରପରେ ଯେତେବେଲେ ସିଆଡ଼େ ହସ୍ତବନ୍ଧନ ହେସି, ଇଆଡ଼େ ପିଲା ଘରେ ସାତ ଜଣ ଲେଡ଼ିଜ୍ ଖିରି ଖାଏସନ୍ ଆଉ ଚୁଡ଼ି ପିନ୍ଧସନ୍। ବୋଲିକରି ଏଇଟା ବି ଗୁଟେ ନିୟମ ଥିସି। ତ ଇନୁ ସେ ଜିନିଷଟା ଚାଲିଥିଲା, ତ ସେଟା ବି ଭିଡ଼ିଓ ମୁଇଁ ଟିକେ ବାଗି ଇନୁ ଦେଖେଇଛେଁ ଆପଣମାନଙ୍କୁ। ଆଉ ଇଆଡ଼େ ଦେଖୁନ୍, ହସ୍ତବନ୍ଧନ ସରଲା ପରେ ତାପରେ ଇମାନଙ୍କର ଇନୁ ବରମାଲା ହେବାର ଅଛେ। ତ ଇନୁ ଏଇଟା ବି ଗୋଟେ ବହୁତ ଖାସ୍ ମାନେ ମୋମେଣ୍ଟ ଗୋଟେ ଆଏ। ବରମାଲା, ମଙ୍ଗଳସୂତ୍ର, ସିନ୍ଦୁର ଯେତେବେଲେ ଲଗାସନ୍, ଇ ଜିନିଷ୍ ମାନେ ଗୋଟେ ଲାଇଫ୍ ଟାଇମ୍ର ମୋମେଣ୍ଟ ଆଏ। ତ ଦେଖୁନ୍, ଇନୁ ବରମାଲା ସରିଗଲା, ଆଉ ବରମାଲା ସରଲା ପରେ ତାପରେ ଇନୁ ଦାଦା ମଙ୍ଗଳସୂତ୍ର ପିନ୍ଧାବା। ତ ଇଆଡ଼େ ଝିଅ ଆନିକରି ଦେଲେ ମଙ୍ଗଳସୂତ୍ର, ଆଉ ଏଟା ଦାଦା ବାହାର କଲା ଇନୁ ଭାଉଜକେ ଫାଇନାଲି ମଙ୍ଗଳସୂତ୍ର ପିନ୍ଧାବାଟା। ଆଉ ତାର୍ ପରେ ଦେଖୁନ୍, ଫେର୍ ଆହୁରି ମାନେ ଚାଲିଛେ ଆଡ଼େ ପୂଜା ପାଠ ଯେନ୍ଟା ବି। ତାପରେ ଇନୁ ମାନେ ସମଧି ଭେଟ୍ ବି ହେସନ୍, ପିଲାର ବାପା, ଭୁଆସେନ୍ର ବାପା, ମାନେ ଦୁଇ ଜଣ ସମଧି ଭେଟ୍ ବି ହେସନ୍, ସେଟା ବି ଗୋଟେ ବିଧି ଥିସି। ତାପରେ ଏଟା ଗୋଟେ ମାନେ ଯେନ୍ ହୋମ ହେସି, ହୋମରେ ଲିଆ ପକାବାରଟା, ଏଟା ବି ଗୋଟେ ମାନେ ବିଧିଟେ ଥିସି, କରାଯାଏସି ଇନୁ। ଆଉ ଇଆଡ଼େ ସାଇଡ଼୍ରେ ମୁଇଁ, ମୋର୍ ହଜବେଣ୍ଡ ଆଉ ଭାଇ ବହେନ୍ ମାନେ ସମସ୍ତେ ମିଶିକରି ବସିକରି ଆମେ ବିହା ଦେଖୁଥିଲୁ, ଗପସପ୍ କରୁଥିଲୁ ଇନୁ। ତାପରେ ବିହା ସରଲା ପରେ ଲାଷ୍ଟରେ କଉଡ଼ି ଖେଲବାଟା ବି ଗୋଟେ, ଏଇଟା ଗୋଟେ ବି ମାନେ ନିୟମ ଏ। ତ ମାନେ କହେସନ୍ କି ଜିତବାରଟା ତ ଟୁକେଲ୍ ହିଁ ଜିତବା, କିନ୍ତୁ ଫିର୍ ବି ଖେଲବାଟା ଗୋଟେ ନିୟମ ଏ। ତ ପହଲା ପିଲା, ସାତଟା କଉଡ଼ି ରଖସନ୍ ଇନୁ, ପହଲା ପିଲା କଉଡ଼ି ଫିକବା ଆଉ ସେଟାକେ ମାନେ ଟୁକେଲ୍କେ ଉଠାବାର ଥିସି। ଆଉ ପିଲାର ଟର୍ନ ସରଲା ପରେ ତାପରେ ଟୁକେଲ୍ର ଟର୍ନ ଆଏସି। ତ ଯେନ୍ତା ମାନେ ସାତ ଥର କଉଡ଼ିକେ ଫିକବାର ଥିସି ଆଉ ପିଲାକେ ସେଟା ଉଠାବାର ଥିସି। ତ ଏଇଟା କଲା ପରେ, ଖେଲଲା ପରେ ଲାଷ୍ଟରେ ଦୁଇ ଜଣ ମିଠା ଖୁଆଖୁଇ ହେସନ୍। ଆଉ ଲାଷ୍ଟରେ ଗୋଟେ ହାକରା ବାହାରିଥିସି ଇନୁ, ମୋର୍ ହଜବେଣ୍ଡ ଆନିକରି ସେଟା ଦେଖାଲେ, ମାନେ ଏଥିରେ ନୂଆ କପଡ଼ା, ଚୁଡ଼ି, ସିନ୍ଦୁର କରିକରି ଦେସନ୍। ହାକରା ବାହାର ଟୁକେଲ୍ ଘରେ ଦେଖଲା ପରେ ଟୁକେଲ୍କେ ମାନେ ଛାଡ଼ସନ୍ ବୋଲି କୁହାଯାଏସି ଏଇଟା। ତ ଇନୁ ମୋର୍ ହଜବେଣ୍ଡ ଆନିକରି ହାକରା ବାହାର ଦେଇଥିଲେ। ତାରପରେ ଆମେ ଆସି ଯାଇଥିଲୁ ଭାଉଜକେ ଧରିକରି ଆମର୍ ଘରକେ। ଆଉ ଘରକେ ଫିରଲା ପରେ ମମି ଇନୁ ତାକର୍ ନୂଆ ବହୁକେ ୱେଲକମ୍ କରିଥିଲେ। ତ ପହଲା ଇନୁ ଗାଲ୍ ସେକୁଛନ୍, ମାନେ ଦୁହି ଜଣଙ୍କର ଗାଲ୍ ସେକବେ, ଫୁଲ୍ ଚାଉଲ୍ କରିକରି ବନ୍ଦାବେ ବାଟେ ଦୁହି ଜଣକୁ। ଆଉ ତାରପରେ ବାକି ମାନେ ବି ଏନ୍ତା ଗାଲ୍ ସେକିକରି ବନ୍ଦେଇଥିଲେ। ଆଉ ଏଇଟା ଦେଖୁନ୍, ତାରପରେ ଏଇଟା ନାଇଟ୍ରେ ଆମର୍ ପାର୍ଟି ଥିଲା। ତ ଏଇଟା ପାର୍ଟିର ମେନ୍ ଗେଟ୍ ଏଣ୍ଟ୍ରାନ୍ସ। ମୁଇଁ ଇନୁ ବି ବେଶୀ କିଛି ଭିଡ଼ିଓ କ୍ୟାପଚର୍ ନାଇଁ କରିପାରି, ଟିକେ ବାଗି ଏଇଟା ଦେଖୁନ୍, ବାହାରୁ ଦେଖେଇଛେଁ। ଆଉ ଏଇଟା ଥିଲା ଆମର୍ ଷ୍ଟେଜ୍, ଦେଖୁନ୍। ଆଉ ଗୋଟେ ଜିନିଷ୍ ବି ହେଇଥିଲା, ପାର୍ଟି ଟାଇମ୍, ପାର୍ଟି ଷ୍ଟାର୍ଟ ହେବାର ଘଣ୍ଟେ ଆଗରୁ ବହୁତ ଜୋର ଧୁକା ପବନ ହେଇକରି ଟିକେ ପ୍ରୋବ୍ଲେମ୍ କ୍ରିଏଟ୍ ହେଇଯାଇଥିଲା, ବଟ୍ ଓଭରଅଲ୍ ପାର୍ଟି ଟାଇମ୍ରେ ସବୁ ମାହୋଲ ଶାନ୍ତ ହେଇକରି ଆମର୍ ପାର୍ଟିଟା ଭଲ୍ ଭଲସେ ନିପଟି ଯାଇଥିଲା। ତ ଦେଖୁନ୍, ଏଇଟା ଆମର୍ ଥିଲା ଷ୍ଟେଜ୍। ଦାଦା ଭାଉଜ ଦୁଇ ଜଣ ଷ୍ଟେଜ୍କେ ଯାଇକରି ତାକର୍ ଏଣ୍ଟ୍ରି ସରଲା ପରେ ତାପରେ ସବୁ ଗେଷ୍ଟମାନଙ୍କୁ ୱେଲକମ୍ କଲେ। ଅଗେନ୍ ଇନୁ ଆମେ ସବୁ ଭାଇ ବହେନ୍ ମିଶିକରି ଏନ୍ତା ସବୁ ଆମେ ଗୋଟେ ଡାନ୍ସଟେ କରିଥିଲୁ। ଏଇଟା ଆମେ ପ୍ରିପେୟାର ନାଇଁ କରିଥାଇ, ରାଣ୍ଡମ୍ ଷ୍ଟେଜ୍ ଉପରକେ ଯାଇକରି ଫଟୋ ଉଠାଲା ବେଲେ ଆମେ ଏଇଟା ଗୋଟେ ଡାନ୍ସ କରିଥିଲୁ, छोटे छोटे भाइयों के बड़े भैया ଗୀତରେ। ତ ମଝିରେ ଥିଲେ ଦାଦା ଓ ଭାଉଜ। ଆଉ ଏଇଟା ପାର୍ଟି ସରଲା ପରେ ନେକ୍ସଟ ଦିନ ଏଟା ଭାଉଜ ପହଲା କରି ଭୋଗ ବନେଇକରି ଭଗବାନକୁ ପୂଜା କରିଥିଲେ, ଭୋଗ ଲଗେଇଥିଲେ। ତ ତାର ବି ଗୋଟେ ଛୋଟେ କ୍ଲିପ୍ ମୁଇଁ ଇନୁ ଆପଣମାନଙ୍କୁ ଦେଖାବାର୍ ଲାଗି ଏଡ୍ କରିଦେଇଛେଁ। ତ ଦେଖୁନ୍, ଇନୁ ଭୋଗ ଲଗେଇକରି ଟିକେ ବାଗି ମୋହନ ଭୋଗ ବନେଇକରି ଭାଉଜ ପୂଜା କରିଥିଲେ। ତ ଏତ୍କି ହିଁ ଥିଲା ମୋର୍ ବିହାର ଭ୍ଲଗ୍ଟା। ତ ଭିଡ଼ିଓଟା କେନ୍ତା ଲାଗଲା ମତେ କମେଣ୍ଟରେ ନିଶ୍ଚୟ ଜଣାବେ, ଆଉ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। Thank you.